ରାଧେ ରାଧେ guys, welcome to Bikash Patel Official Vlog. ଆମେ ଯାଇଥିଲୁ ଗୁଟେ ଭାଞ୍ଜି ବିହାଘର, ଆର୍ ସେନେ ଚଲୁଥିଲା ଜୋରଦାର ମୌଲାବାର ଢୁକା। ବଜା ବେଲେ ଏନ୍ତା ବଜେଇ ଯାଉଥିଲେ ଯେ ମତେ ତ ନାଚବାର୍ ଲାଗି ମନ୍ ଲାଗୁଥିଲା, ମୋର୍ ଗୋଡ଼ ତ ପୁରା ହଲି ଯାଉଥିଲା। ନାଚିକି ନି ନାଚିଲେ ନି ଚଲେ ହେନ୍ତା ଲାଗୁଥିଲା ମତେ। ଇଦି ଯେ ମୋର୍ ଭାଟକେ ହୁଲେଇ କିରି ହଲ୍ଦି ମଖେଇ ଦଉଥିଲେ, ମୋର୍ ଭାଟ ସେଲ୍ଫ ଡିଫେନ୍ସ କରୁଥିଲେ। ତାର୍ ପରେ ଆରା ଦୀପ୍ତି ନାନୀର ବାରି। ଆମର୍ ମାଲି ବିହା ତ ଜାନିଛ, ଟିକେ ମଜାକ୍ ନି ହେଲେ ଚଲେନି। ଏଟା ଆମର୍ ହଲ୍ଦି ଆର୍ ଫୁଲମାଲା, ଆମର୍ ତ ମେନ୍ ଏ। ଦେଖ, ଇଟା କେନ୍ତା ମଜାକ୍ ହଉଛନ୍, କେନ୍ତା ମାଲା ପିନ୍ଧୁଛନ୍। ତାରପରେ ଆମର୍ ବାରି ହେଲା ତୃପ୍ତି। ତୃପ୍ତିକେ ବି ଦେଖ କେନ୍ତା ମାଲା ପିନ୍ଧେଇ ଦେଇଛନ୍, ବାଇଗନ୍ ସାଙ୍ଗେ ଝୁନଗା, ଝୁନଗା ସାଙ୍ଗେ ପାତରଘଣ୍ଟା। ତାରପରେ ଆଇଲା ପୂଜାର ବାରି, ଆଉ ପୂଜାକେ ବି ହେଇ ଏନ୍ତା ମଖେଇ ଦେଲେ। ଆଉ ଆମର୍ ମାଲା ଦେଖ, ମୂଲା ସାଙ୍ଗେ ମୂଲା ମାଲା ଯେନ୍ତା ଲାଗୁଛେ କି ଝିଙ୍ଗା ଲାଲା, ଝିଙ୍ଗା ଲାଲା ହୋ, ହେନ୍ତା ଲାଗୁଛେ। ମୁଇଁ ଖୋଜୁଛେଁ ପିଙ୍କିକେ, ଆଉ ପିଙ୍କି କେନି ଗଲା ଯେ କେ ଜାନେ। ଓ, ପିଙ୍କି ତ ଇନେ ଅଛେ, ଜୁହାର ଜକାର କରୁଛେ। ପିଙ୍କି ଭେଟି ପକାଲେ ତାର୍ ମା କେ, ତାର୍ ମାକେ ଦେଖିଲେ ତ ଉସତ ହେଇଗଲା ପୁରା, ଓ କହନି ପୁରା ନାଚି ପକାଲା। ସେନୁ ଆମେ ପଲେଇ ଗଲୁ ଭିତର, ଭିତରେ ଦେଖଲୁ ଯେ ସମସ୍ତେ ବସିଛନ୍, ମଉସା, ମାଉସୀ, ମାମୁଁ, ମାଇଁ ଯେତେ ବସିଛନ୍। ଆଉ ଇଟା हमर ଯେତେ ଗ୍ରୁପ୍ ଯେତେ ଏଖେନ୍ ସବୁ ଜୁଡ଼ି ଯିବେ, ଜୁଡ଼ି ଯିବେ ହେଲେ ପୁରା ସବେ ସମସ୍ତେ ଆସିଯିସନ୍। ଆର୍ ଦେଖ ସମସ୍ତେ ଆସିଗଲେ, ଏଖେନ୍ ନାସ୍ତା ଦିଆ ହଉଛେ, ବେଲେ ନାସ୍ତା ଦଉଛେ ବେଲେ ଦୀପ୍ତି ନେଇଗଲେ ଯୁଡ଼େ ମିଠା। ମୁଇଁ କହିଲି, ମିଠା ଗୁଟେ ଦେ, ବେଲେ ମତେ ସେ ଗୁଟେ ମିଠା ଦେ, ମତେ କହିଲେ ତାକୁ ଦେଇଦିଅ। ମୁଇଁ କହିଲି ନାଇଁ, ତୋନୁ ଗୁଟେ ମିଠା ନେମି, ଆଉ ତାନୁ ଗୁଟେ ନେଇଗଲି ମିଠା। ପିଙ୍କି କହିଲା, ପିଲା ଯାଅ କେନ୍ ଅଛି ଦେଖି ଆସବ। ପିଲା ଯେ ମତେ ଇନେ ଆମ୍ ଦେଖଉଛେ, ସାନ୍ତରାକେ ଆମ୍ କହୁଛେ। ହାଦେରେ ସାନ୍ତରା କହିଲି କି ମୋର୍ ମାଇଁ ତ ପଲେଇ ଆଇଲେ ପୁରା କୁଦି କୁଦି ନର୍ଦି ନର୍ଦି, ତାର୍ ସାଙ୍ଗେ ବି ମୋର୍ ମାଉସୀ ବି ପଲେଇ ଆଇଲା। ଚୋର ଟୁଲମାରେ କହେଲା, ଆଉ ମତେ କହୁଥିଲେ ଭଞ୍ଜା ଗୋ ଟୁଲି ଦେ ତ ଗୁଟେ କହୁଥିଲେ। ମା ଗୋ ନି ଟୁଲ ଗୋ, ଗାଇଲ୍ ଦେବେ ଗୋ କହୁଛେ। ବେଲେ ମୁଇଁ ସ୍ନେହା କହିଲି, ଏ ସ୍ନେହା, ଗଛ ଟିକେ ହଲେଇ ଦେ, କାଏଁ ତାର୍ ବଡି ବହୁତ ଅଛେ ନା। ବେଲେ ସ୍ନେହା ମତେ କହେଲା ଫାଇଟେ ମାରମି। ଲାଷ୍ଟରେ ମୋର୍ ମାଇଁ ଗୁଟେ ଟୁଲି ହିଁ ପକାଲେ, ଆଉ ମତେ ଦେଖଉଛନ୍, ଆ ଭଞ୍ଜା ଦେଖ। ତେନୁ ପଲାଲୁ ଆମେ ଖାଇ, ମତେ ବହୁତ ଜୋରସେ ଭୋକ୍ ଲାଗୁଥିଲା। ଆଉ ମୋର୍ ପାଖେ ବସିଥିଲା ପିଙ୍କି, ତାର୍ ସାଇଡ୍ ଦି ବସିଥିଲା ପିରି, ତାର୍ ସାଇଡ୍ ବସିଥିଲା ଆମର ବାବୁ, ତାର୍ ସାଇଡ୍ ଦି ବସିଥିଲେ ଅମନକଲା ଭଞ୍ଜା, ତାର୍ ସାଇଡ୍ ଦି ବସିଥିଲେ ଆମର ବେଲପାହାଡ଼ ଭଞ୍ଜା। ସମସ୍ତେ ଠିଆଡ଼େ ଖାଉଥିଲେ, କିନ୍ତୁ ଆମେ ବସିରି ଖାଇଲୁ, କାଏଁ ବସିରି ଖାଇଲେ ବହୁତ ମଜା ଅଛେ ଆଉ ଡାଇଜେଷ୍ଟ ବି ଭଲ୍ ହେସି, ତ ସମସ୍ତେ ବସିକରି ଖାଇବ। ଭଞ୍ଜା ଯେନ୍ ଦେଖସନ୍ ୟୋ ୟୋ କରସନ୍, କାଏଁ ଅବନକେଲା ରାନ୍ଧନା ହେଥିର୍ ଲାଗି। ଆମର୍ ଫ୍ୟାମିଲି ବାଲେ ବି ସମସ୍ତେ ବସିଗଲେ, ଆଉ ସବୁ ବସିକରି ସମସ୍ତେ ଖାଇଲେ, ଆଉ ମୁଇଁ ବି ବସିରି ଖାଉଛେନ୍, ଆଉ ବଢ଼ିଆ ଲାଗୁଛେ। ଆଇନ୍ ଆମର ଭ୍ଲଗ୍ ସରଲା, ଟିକେ ଆମର ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ ଆଉ ସେୟାର କରିଦେବ। ଓକେ, ବାଏ ବାଏ, ରାଧେ ରାଧେ।